ଦେଖିଲ, ଇ ସଂଖ୍ୟା ତମକେ ପଢ଼ବାନେ ବହୁତ ଅସୁବିଧା ହଉଛେ କି ନି? ଅସୁବିଧା ମାନେ କାଣା? ତମକେ ବହୁତ ଲମ୍ବା ହଉଛେ କି ନି? କାଁ ବୋଲୁଛ? 3,02,05,07,09,864। ତମକେ ପଢ଼ବା ଲାଗି ତ ଲମ୍ବା ହଉଛେ କି ନାଇଁ? ତ ମତେ କୁହ, ପଢ଼ବା ଲାଗି ତ ଲମ୍ବା ହଉଛେ, ଆର୍ ତମକେ ଲେଖବା ଲାଗି ବି କାଣା ହଉଛେ? ଲେଖବା ଲାଗି ବି ଲମ୍ବା ହଉଛେ। ତ ଇ ଯେନ୍ ପଢ଼ବାଟାକେ, ଇ ଯେନ୍ ସଂଖ୍ୟାକେ ପଢ଼ବାଟାକେ ଆଉ ଲେଖବାଟାକେ ସହଜ କରବାର୍ ଲାଗି ଆମେ କାଣା କରସୁଁ? କମାର ବ୍ୟବହାର କରସୁଁ। କାଣା କହିଲି? କାଣା କହିଲି ମୁଇଁ? ପଢ଼ବାଟାକେ ଆଉ ଲେଖବାଟାକେ କାଣା କରବାର୍ ଲାଗି? ସହଜ କରବାର୍ ଲାଗି ଆମେ ଗୁଟେ ସଂଖ୍ୟାନେ କାଣା ବ୍ୟବହାର କରସୁଁ? କମାର ବ୍ୟବହାର। ଆଜି ଆମେ ପଢ଼ମା କାଁଟା? କମାର ବ୍ୟବହାର। କାଣା ପଢ଼ମା ଆମେ ଆଜି? ଆଜି ଆମେ ପଢ଼ମା କମାର ବ୍ୟବହାର। ତମେ ଦେଖିଛ, ଆମେ ଯେତେବେଲେ ଗୁଟେ ସଂଖ୍ୟା ଲେଖ୍ସୁଁ, ତ ସେତେବେଲେ କାଣା ବ୍ୟବହାର କରସୁଁ? କମାର ବ୍ୟବହାର କରସୁଁ। କେନ୍ତା କରି? ଦେଖ, ମୁଇଁ ଗୁଟେ ସଂଖ୍ୟା ଲେଖ୍ଲି, ମନେକର 54321। ଇନେ ଯଦି ଆମେ କମାର ବ୍ୟବହାର କର୍ମା, ତ କେନ୍ତା, କେନେ କମା ରହେବା? ଇନେ କମା ରହେବା କି ନି? ତ ଆମେ କାଁ କାଜେ ଇ କମାକେ ବ୍ୟବହାର କରସୁଁ ଗୁଟେ ସଂଖ୍ୟା ଲେଖ୍ବାନେ, ତାହା ଆଜି ଆମେ ଜାଣ୍ମା। ବୁଝିହେଲା? ତ ଆଜି ଆମେ କାଣା ପଢ଼ମା? ଆଜି ଆମେ ପଢ଼ମା କମାର ବ୍ୟବହାର। ବୁଝିହେଲା? କାଣା ପଢ଼ମା ଆଜି ଆମେ? ଆଜି ଆମେ ପଢ଼ମା କମାର ବ୍ୟବହାର। ବୁଝିହେଲା? କମା ବୋଇଲେ କାଣା? ଇଟାକେ କମା କହେସନ୍ ତ? ହାଁ? ଇଟା କମା କହେସନ୍ ତ? ତ ଆଜି ଆମେ କାଣା ପଢ଼ମା? କମାର ବ୍ୟବହାର। ତ ମତେ କୁହ, କମାର ବ୍ୟବହାର ପଢ଼ବା ଆଗରୁ ଗୁଟେ ଜିନିଷ୍ ଦେଖ, ମୁଇଁ ଗୁଟେ ସଂଖ୍ୟା ଲେଖ୍ଲି 54321। ଇ ସଂଖ୍ୟାକେ ମତେ କୁହ, ଅକ୍ଷରରେ ଲେଖ। ଇ ଯେନ୍ ମୁଇଁ ସଂଖ୍ୟା ଲେଖ୍ଲି, ଇଟାକେ ଅକ୍ଷରରେ ଲେଖ୍ଲେ ତମେ କେନ୍ତା କରବ? ମତେ କୁହ, ଏକକ ଘରେ କେନ୍ ଅଛି? ଏକକ ଘରେ କେନ୍ ଅଛି? ଏକ ଅଛି। ଦଶକ ଘରେ କେନ୍ ଅଛି? ଦୁଇ ଅଛି। ଶତକ ଘରେ କିଏ ଅଛି? ଶତକ ଘରେ କିଏ ଅଛି? ତିନି ଅଛି। ହଜାର ଘରେ କିଏ ଅଛି? ଚାରି ଅଛି। ଆଉ ଲକ୍ଷ ଘରେ କିଏ ଅଛି? ହଜାର ଘରେ ଲକ୍ଷେ ଆଇସି କେଁ? କାଣା ଆଇସି? ଏକକ, ଦଶକ, ଶତକ, ହଜାର। ହଜାର ପରେ କାଣା ଆଇସି? ଆମର୍ ଅୟୁତ ଘର ଆଇସି ତ। ତ ଅୟୁତ ଘରେ କେତେ ଅଛେ? ପାଞ୍ଚ ଅଛେ। ତ ମୁଇଁ କହେମି, ଇ ଯେନ୍ ସଂଖ୍ୟା ଲେଖ୍ଲି, ଇଟାକେ ଅକ୍ଷରରେ ଲେଖ ବୋଇଲେ ତମେ କେନ୍ତା ଲେଖ୍ବ? ଅକ୍ଷରରେ ଲେଖ ବୋଇଲେ ତମେ କେନ୍ତା କରବ? ପାଞ୍ଚ ଅୟୁତ, ପାଞ୍ଚ ଅୟୁତ, ତାପରେ କେତେ? 4000, 4300, 300 କେତେ ଲେଖ୍ବ? 21 ଲେଖ୍ବ କି ନାଇଁ? ତ ମୁଇଁ ଦେଖ, ଇନେ ପାଞ୍ଚ ସଂଖ୍ୟା ଲେଖିଦେଇଛେ କି ନାଇଁ? ଏ ସଂଖ୍ୟା ନାଇଁ ଲେଖ୍ବ। ତମେ ପାଞ୍ଚ ବୋଇଲେ କେନ୍ତା ଲେଖ୍ବ? ପାଞ୍ଚ। ଚାରି ବୋଇଲେ କେନ୍ତା ଲେଖ୍ବ? ଚାରି। ଏନ୍ତାରେ କାଣା ଲେଖ୍ବ? ଇଟା କେନ୍ତା ଲେଖ୍ଲ? ଅକ୍ଷରରେ ଲେଖ ବେଲାକେ ପାଞ୍ଚ ଅୟୁତ 4300 କେତେ ହେଲା? 21 ହେଲା। ହେଲା କି ନି? ତ ମତେ ଗୁଟେ କଥା କୁହ, ଇଟାକେ ଆମେ କେନେ ଲେଖ୍ଲା? ଅକ୍ଷରରେ ଲେଖ୍ଲା। ତ ବୁଝି ହେଲା? ତ ଦେଖ, ମୁଇଁ ଇଟା ଗୁଟେ ହେଲା ଛୋଟିଆଟା, ତ ଆମକେ ଲେଖ୍ବାର୍ ଲାଗି କିଛି କଷ୍ଟ ହେଲା କେଁ? କିଛି କଷ୍ଟ ନାଇଁ ହି। ତ ମୁଇଁ ତମକେ ଏବେ ଆଉ ଗୁଟେ ସଂଖ୍ୟା ଦଉଛେଁ, ହେଟାକେ ଅକ୍ଷରରେ ଲେଖ। ମୁଇଁ ତମକେ ଏବେ ଆଉ ଗୁଟେ ସଂଖ୍ୟା ଦଉଛେଁ, ହେଟାକେ ଅକ୍ଷରରେ ଲେଖ। ଇ ସଂଖ୍ୟାକେ ଅକ୍ଷରରେ ଲେଖ। କେତେ ଦେଲି ମୁଇଁ? 32579864। ଇଟାକେ ଅକ୍ଷରରେ ଲେଖ୍ଲେ କେନ୍ତା ହେବା? ମତେ କୁହ, ଏକକ ଘରେ କେନ୍ ଅଛି? ଏକକ ଘରେ ଚାର୍ ଅଛି। ଦଶକ ଘରେ କିଏ ଅଛି? ଦଶକ ଘରେ ଛଅ ଅଛି। ଆଠ କେନ୍ ଘରେ ଅଛି? ଶତକ ଘରେ। ନଅ କେନ୍ ଘରେ ଅଛି? ହଜାର ଘରେ। ସାତ କେନ୍ ଘରେ ଅଛି? ଆମର୍ ଅୟୁତ ଘରେ। ପାଞ୍ଚ କେନ୍ ଘରେ ଅଛି? ପାଞ୍ଚ ଆମର୍ ଲକ୍ଷ ଘରେ। ତାପରେ ଦୁଇ କେନ୍ ଘରେ ଅଛେ? ଦୁଇ ଅଛେ ଆମର୍ ନିୟୁତ ଘରେ ହୁଏତ। ଆଉ ତିନ୍ କେନ୍ ଘରେ ଅଛି? ତିନ୍ ଘରେ ଅଛେ ଆମର୍ କେନ୍ ଘରେ? କୋଟି ଘରେ। ତ କାଣା ହେଲା, ବୁଝି ହେଲା? ଏକକ ଘରେ କିଏ ଅଛି? ଚାର୍ ଅଛେ। ତାପରେ ଦଶକ, ଶତକ, ହଜାର, ଅୟୁତ, ଲକ୍ଷ, ନିୟୁତ, କୋଟି। ବୁଝି ହେଲା କି? ତ ମୁଇଁ କହିଲି, ଏବେ ଇ ସଂଖ୍ୟାକେ ତମେ ଅକ୍ଷରରେ ଲେଖ ବୋଇଲେ କେନ୍ତା କରବ? କେନ୍ତା ଲେଖବ? 3 କୋଟି, ହେନ୍ତା ଲେଖବ ତ? 3 କୋଟି, 3 କୋଟି, 2 ନିୟୁତ, 2 ନିୟୁତ, 5 ଲକ୍ଷ, 5 ଲକ୍ଷ, ତାପରେ କାଣା? ସାତ ଅୟୁତ, 5 ଲକ୍ଷ ସାତ ଅୟୁତ 9000, 9000, ତାପରେ କାଣା ଲେଖବ? 800, 800 କେତେ ଲେଖଲ? 64 ଲେଖଲ। ବୁଝି ହେଲା କି ନି? ତ ମୁଇଁ କହିଲି, ମୁଇଁ ତମକୁ ଗୋଟେ ସଂଖ୍ୟା ଦେଲି, ଦେଲି କି ନାଇଁ? ଆର୍ ସେ ସଂଖ୍ୟାକେ ମୁଇଁ କାଣା କର ବୋଇଲି? ମୁଇଁ ତମକେ ଅକ୍ଷରରେ ଲେଖ ବୋଇଲି। ତ ତମେ ଅକ୍ଷରରେ ଲେଖ ବୋଇଲେ କେନ୍ତା ଲେଖଲ? 3 କୋଟି 2 ନିୟୁତ 5 ଲକ୍ଷ, ତାପରେ 7 ଅୟୁତ 9800 କେତେ ଲେଖଲ ତମେ? 64 ଲେଖଲ, ଲେଖଲ କି ନି? ତ ମତେ ଗୁଟେ କଥା କୁହ, ଇ ଯେନ୍ ତମେ ସଂଖ୍ୟାକେ ଲେଖଲ, ଇ ସଂଖ୍ୟାକେ ତମକେ ପଢ଼ବାନେ ବହୁତ ଅସୁବିଧା ହଉଛେ କି ନି? ଅସୁବିଧା ମାନେ କାଣା? ତମକେ ବହୁତ ଲମ୍ବା ହଉଛେ କି ନି? କାଁ ବୋଲୁଛ? 3 କୋଟି 2 ନିୟୁତ 5 ଲକ୍ଷ 7 ଅୟୁତ 9864। ତମକେ ପଢ଼ବାର୍ ଲାଗି କେତେ ଲମ୍ବା ହଉଛେ କି ନାଇଁ? ତ ମତେ କୁହ, ପଢ଼ବାର୍ ଲାଗି ତ ଲମ୍ବା ହଉଛେ, ଆର୍ ତମକେ ଲେଖବାର୍ ଲାଗି ବି କାଣା ହଉଛେ? ଲେଖବାର୍ ଲାଗି ବି ଲମ୍ବା ହଉଛେ। ତ ଇ ଯେନ୍ ପଢ଼ବାଟାକେ, ଇ ଯେନ୍ ସଂଖ୍ୟାକେ ପଢ଼ବାଟାକେ ଆଉ ଲେଖବାଟାକେ, ଇ ଯେନ୍ ସଂଖ୍ୟାକେ ପଢ଼ବାଟାକେ ଆଉ ଲେଖବାଟାକେ ସହଜ୍ କରବାର୍ ଲାଗି ଆମେ କାଣା କରସୁଁ? କମାର ବ୍ୟବହାର କରସୁଁ। କାଣା କହିଲି? କାଣା କହିଲି ମୁଇଁ? ପଢ଼ବାଟାକେ ଆଉ ଲେଖବାଟାକେ କାଁ କରବାର୍ ଲାଗି? ସହଜ୍ କରବାର୍ ଲାଗି ଆମେ ଗୁଟେ ସଂଖ୍ୟାନେ କାଣା ବ୍ୟବହାର କରସୁଁ? କମାର ବ୍ୟବହାର କରସୁଁ। ବୁଝି ହେଲା କି ଆମେ ଗୁଟେ ଗଣିତର ସଂଖ୍ୟା ଲେଖବାନେ କମାର କାଁ କାଜେ ବ୍ୟବହାର କରସୁଁ? ବୁଝି ହେଲା କି ନାଇଁ? କାଁ କାଜେ ବ୍ୟବହାର କରସୁଁ କି ଗୁଟେ ସଂଖ୍ୟାକେ ପଢ଼ବାର୍ ଲାଗି ବି ଆଉ ଲେଖବାର୍ ଲାଗି ବି କାଣା ହେବାର୍ ଲାଗି? ସହଜ୍ ହେବାର୍ ଲାଗି ଆମେ କାଣା ବ୍ୟବହାର କରସୁଁ ସଂଖ୍ୟାନେ? କମାର ବ୍ୟବହାର କରସୁଁ। ଏବେ ଦେଖ, ତମେ ଅକ୍ଷରନେ ଲେଖଲ, ଅକ୍ଷରରେ ଲେଖଲ ଯେ ବି ତମେ ବହୁତ ଲମ୍ବା ହେଲା କି ନି ଲେଖବାର୍ ଲାଗି? ବୁଝି ହେଲା ତ? ଓଭିୟସଲି ଯଦି ବହୁତ ଲମ୍ବା ହଉଛେ, ବହୁତ ଲମ୍ବା ହଉଛେ ବୋଇଲେ ଲେଖବାର୍ ଲାଗି ବି ଟିକେ କଷ୍ଟ ହଉଛେ କି ନାଇଁ, ଏତେ ଲମ୍ବାଟା? ତ ସେଥିପାଇଁ ଆମେ ଲେଖବାର୍ ଲାଗି ବି ଆଉ ପଢ଼ବାର୍ ଲାଗି ବି ସହଜ୍ କରବାର୍ ଲାଗି ଆମେ ଗୁଟେ ସଂଖ୍ୟାନେ କାଣା ବ୍ୟବହାର କରୁଛୁଁ? କମାର ବ୍ୟବହାର କରୁଛୁଁ। ବୁଝି ହେଲା? ଆମେ ଗୁଟେ ସଂଖ୍ୟାନେ କମାର କେନ୍ତା କରି ବ୍ୟବହାର କରସୁଁ, ବୁଝି ହେଲା କି ନି? ଦେଖ, ଇ ସଂଖ୍ୟାକେ ଏବେ ଆମେ କମା ଦେଇକରି ଲେଖମା। କାଣା ବହିଲି? ଇ ସଂଖ୍ୟାକେ ଆମେ ଏବେ କମା ବ୍ୟବହାର କରି ଲେଖମା, ତ ସେଟା ଦେଖବ କି ପଢ଼ବାର୍ ଲାଗି ବି କେତେ ସହଜ୍ ହେବା ଆଉ ଲେଖବାର୍ ଲାଗି ବି କେତେ ସହଜ୍ ହେବା। ବୁଝି ହେଲା? ତ ଇଟା ମୁଇଁ ଲିଭଉଛେ। ଜାଣିପାରଲ ତ ଆମେ କମାର କାଁଜେ ବ୍ୟବହାର କରସୁଁ? ବୁଝି ହେଲା ତ? ଲିଭଉଛେ। ତ ଏବେ ଦେଖମା ଆମେ, ତ ଇ ଯେନ୍ କୁହାଯାଇସି, ଇଟା କୁହାଯାଇସି ସଂଖ୍ୟା ଲିଖନ ପ୍ରଣାଳୀ। ଇ ଯେନ୍ ଆମେ କାଣା କହୁଛୁଁ, ଯେନ୍ ଇଟା କମା ଦେଇ ଦେଇ ଲେଖୁଛୁଁ, ଇଟା କାଣା କୁହାଯାଇସି? ସଂଖ୍ୟା ଲିଖନ ପ୍ରଣାଳୀ ବୋଲିକରି କୁହାଯାଇସି। କାଣା କୁହାଯାଇସି? ସଂଖ୍ୟା ଲିଖନ ପ୍ରଣାଳୀ ବୋଲିକରି କୁହାଯାଇସି। ତ ସଂଖ୍ୟା ଲିଖନ ପ୍ରଣାଳୀ ବି ଦୁଇଟା ଅଛେ, ବୁଝିପାରଲ କି ନି? ସଂଖ୍ୟା ଲିଖନ ପ୍ରଣାଳୀକେ ବି କେତେଟା ଭାଗନେ ଭାଗ କରାଯାଇଛେ? ଦୁଇଟା ଭାଗନେ ଭାଗ କରାଯାଇଛେ। ଗୁଟେ ହେଲା ଆମର୍ ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀ, ଗୋଟେ ହେଲା ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀ, ଆଉ ଗୋଟେ ହେଲା ଆମର କାଣା? ଆନ୍ତର୍ଜାତିକ ସଂଖ୍ୟା ଲିଖନ ପ୍ରଣାଳୀ। ତ ଦେଖ, ଆମେ କାଣା ପଢ଼ଲୁ ଟିକେ ଆଗେ? ଆମେ ଦେଖଲୁ ଯେ ଗୁଟେ ସଂଖ୍ୟାନେ କମା କାଁ କାଜେ ବ୍ୟବହାର କରାଯାଇସି, ହଏ କି ନି? ହେଟା ଆମେ ଦେଖଲୁ। ତ ସେ ଯେନ୍ ଆମେ ଗୁଟେ ସଂଖ୍ୟାନେ କମା ବ୍ୟବହାର କରାଯାଇସି, ସେଟା ଆମେ କାଣା କହୁଛୁଁ ତାକେ? ସଂଖ୍ୟା ଲିଖନ ପ୍ରଣାଳୀ ଗୁଟେ କହୁଛୁଁ କି ନି? ଓଭିୟସଲି ସେଟା ଗୁଟେ ପ୍ରଣାଳୀ ହେବା କି ନି? ତ ଏବେ ଦେଖଲା ଆମେ ସେ ସଂଖ୍ୟା ଲିଖନ ପ୍ରଣାଳୀକେ କେତେ ଭାଗନେ ଭାଗ କରାଯାଇଛେ? ଦୁଇ ଭାଗନେ ଭାଗ କରାଯାଇଛେ। ଗୁଟେ ହେଲା ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀ, ଆଉ ଗୁଟେ ହେଲା ଆନ୍ତର୍ଜାତିକ ସଂଖ୍ୟା ଲିଖନ ପ୍ରଣାଳୀ। ବୁଝି ହେଲା କି ନି? ବୁଝି ହେଲା କି ନି? ତ ଇଟାକେ ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀକେ ଆମର କୁହାଯାଇସି ଇଣ୍ଡିଆନ୍ କାଣା? INDIAN, Indian system of numeration। ଆଉ ଆମର୍ ଆନ୍ତର୍ଜାତିକ ସଂଖ୍ୟା ଲିଖନ ପ୍ରଣାଳୀକେ ଇଂଲିଶନେ କାଣା ଯେ କୁହାଯାଇସି? International system of କାଣା କୁହାଯାଇସି? ନ୍ୟୁମେରେସନ୍ ବୋଲିକରି କୁହାଯାଏସି। ବୁଝିହେଲା କି ନି? ମୁଇଁ ଇଂଲିଶ ନେ କାଁ କାଜେ ଲେଖୁଛେଁ? କାଁ କାଜେ ଆମକେ ଇଂଲିଶ ନେ ବି ଜାଣବାର୍ ଦରକାର ହେ। ବୁଝିପାରଲ କି ନି? ତ ଏବେ ଦେଖଲା, ସଂଖ୍ୟା ଲିଖନ ପ୍ରଣାଳୀକେ ଆମେ କେତେ ଭାଗ ନେ ଭାଗ କରାଯାଇଛେ? ଦୁଇ ଭାଗ ନେ ଭାଗ କରାଯାଇଛେ। ଗୋଟେ ହେଲା ଆମର ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀ, ଆଉ ଗୋଟେ ହେଲା ଆମର ଆନ୍ତର୍ଜାତିକ ସଂଖ୍ୟା ଲିଖନ ପ୍ରଣାଳୀ। ତ ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀକେ ଆମେ ଇଂଲିଶ ନେ କାଣା କହିସୁଁ? ଇଣ୍ଡିଆନ୍ ସିଷ୍ଟମ୍ ଅଫ୍ ନ୍ୟୁମେରେସନ୍ ବୋଲିକରି କୁହାଯାଏସି। ଆର୍ ଆନ୍ତର୍ଜାତିକ ଆମର ସଂଖ୍ୟା ଲିଖନ ପ୍ରଣାଳୀକେ ଆମେ କାଣା କୁହାଯାଏସି? ଆମର ଇଣ୍ଟରନ୍ୟାସନାଲ୍ ସିଷ୍ଟମ୍ ଅଫ୍ ନ୍ୟୁମେରେସନ୍ ବୋଲିକରି କୁହାଯାଏସି। ଭାରତୀୟ ବୋଇଲେ କାଣା? ଇଣ୍ଡିଆନ୍ କି ନାଇଁ? ଆନ୍ତର୍ଜାତିକ ବୋଇଲେ କାଣା? ଇଣ୍ଟରନ୍ୟାସନାଲ୍ କି ନାଇଁ? ତ ଦେଖ, ଆମେ କେନ୍ଟା ପଢ଼ମା? ଆମେ ପଢ଼ମା ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀ। ବୁଝିହେଲା କି ନି? ଆମେ କେନ୍ଟା ପଢ଼ମା? ଆମେ ପଢ଼ମା ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀ। ତ ଦେଖ, ଏବେ ଯେନ୍ ଦୁଇଟା ରହେଲା, ଗୁଟେ ହେଲା ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀ, ଆଉ ଗୋଟେ ହେଲା ଆନ୍ତର୍ଜାତିକ ସଂଖ୍ୟା ଲିଖନ ପ୍ରଣାଳୀ। ତ ଇଟାର ମତଲବ ମୁଇଁ ତମେ କାଣା କହିଦଉଛେ ଦେଖ। ତ ଆମେ ଯେନ୍ ଆମ ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀ ଯେନ୍ ପଢ଼ମା, ହେଟା ଖାଲି ଆମେ କେନ୍ ନେ କାମ୍ ଦେବା? ଆମର ଖାଲି ଭାରତ ନେ କାମ୍ ଦେବା, ହଏ କି ନି? ଆମର୍ ଦେଶର୍ ନାଁ କାଣା? ଭାରତ। ତ ଆମେ ଯେନ୍ ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀ ପଢ଼ମା, ସେଟା ଆମକେ ଖାଲି କେନ୍ ନେ କାମ୍ ଦେବା? ଆମର୍ ଭାରତ ନେ ହିଁ କାମ୍ ଦେବା। କିନ୍ତୁ ଆମେ ଯେନ୍ଟା ଆନ୍ତର୍ଜାତିକ କାଣା ସଂଖ୍ୟା ଲିଖନ ପ୍ରଣାଳୀ ପଢ଼ମା, ହେଟା କାଣା କାମ୍ ଦେବା? ଆମର୍ ଦୁନିଆ ନେ ଯେତେ ବି ଦେଶ୍ ନି ଅଛେ କେଁ, ଆମର୍ ବିଶ୍ୱରେ ଯେତେ ଦେଶ୍ ନି ଅଛେ କେଁ, ସେନେ କାମ୍ ଦେବା। ବୁଝିପାରଲ କି ନି? ଏବେ ମନେକର ରଖ, ଏବେ ମନେକର ତମର ଦେଶ୍ ଜାନିଛ, ପାକିସ୍ତାନରେ ଦେଶ୍ ଜାନିଛ କି ନି? ତମେ ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀକେ ତମେ ପାକିସ୍ତାନରେ ଦେଖାବ ବୋଲେ ସେ ଜାଣିପାରବା କେଁ? ନେଇ ଜାଣିପାରେ। ତାର୍ ଲାଗି ତମେ କେନ୍ଟା ଦେଖାବାର୍ ପଡ଼ବା? ତାକେ ଆମେ ଆନ୍ତର୍ଜାତିକ ସଂଖ୍ୟା ଲିଖନ ପ୍ରଣାଳୀକେ ତମକେ ଦେଖାବାର୍ ପଡ଼ବା। ବୁଝିପାରଲ କି ନି? ଆର୍ ପାରେ କହୁଛେଁ, ଯେନ୍ ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀକେ ଆମେ ଖାଲି କେନ୍ ନେ ପଢ଼ମା? ଭାରତ ନେ ପଢ଼ମା। ବୁଝିପାରଲ କି ନି? ଆମର୍ ଭାରତରେ ହିଁ ଆମର୍ ଦେଶରେ କାଣା ହେବା? କାମ୍ ଆସ୍ବା। କିନ୍ତୁ ଆନ୍ତର୍ଜାତିକ ସଂଖ୍ୟା ଲିଖନ ପ୍ରଣାଳୀ ନେ କାଣା ହେବା? ଦୁନିଆ ନେ ଯେତେ ଦେଶ୍ ବି ଅଛେ, ସେତେ ଦେଶ୍ ନେ ଆମର୍ କାଣା ହେବା? ତାର୍ କାମ୍ ଆସ୍ବା। ବୁଝିହେଲା? ତ ଏବେ ଦେଖମା, ଆମେ ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀ ଆମେ ପଢ଼ମା। ବୁଝିହେଲା? କାଣା ହେଲା, ବୁଝିହେଲା ତ? ସଂଖ୍ୟା ଲିଖନ ପ୍ରଣାଳୀକେ ଦୁଇ ଭାଗ ନେ ଭାଗ କରାଯାଇଛେ। ଗୋଟେ ହେଲା ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀ, ଆଉ ଗୋଟେ ହେଲା ଆନ୍ତର୍ଜାତିକ ସଂଖ୍ୟା ଲିଖନ ପ୍ରଣାଳୀ। ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀକେ ଆମେ ଖାଲି କେନ୍ ନେ କାମ୍ ଆସ୍ବା? ଭାରତ ନେ କାମ୍ ଆସ୍ବା। କିନ୍ତୁ ଯେତେବେଲେ ଆନ୍ତର୍ଜାତିକ ସଂଖ୍ୟା ଲିଖନ ପ୍ରଣାଳୀରେ ଆମେ ଗୋଟେ ସଂଖ୍ୟାକେ ଲେଖୁଛୁଁ, ହେଟା କେନ୍ ନେ କାମ୍ ଆସ୍ବା? ଆମର୍ ପୁରା ବିଶ୍ୱର ଯେନ୍ ନେ ବି ଆମର୍ କାମ୍ ଆସ୍ବା, ଯେନ୍ ଦେଶ୍ ନେ ବି ଆମର୍ କାମ୍ ଆସିପାରବା। ବୁଝିହେଲା? ତ ଏବେ ଆମେ କାଣା ପଢ଼ମା? ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀ। ବୁଝିହେଲା? ଲିଭଉଛେଁ ମୁଇଁ। ଏବେ ଆମେ ପଢ଼ମା କାଣା? ଭାରତୀୟ ସଂଖ୍ୟା ଲିଖନ କାଣା? ପ୍ରଣାଳୀ। ବୁଝିହେଲା? ତ ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀ। ବୁଝିହେଲା? ତ ଦେଖ, ତ ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀ କାଣା କହିସି? ତ ମୁଇଁ ଦେଖ, ଇଟା ତମକୁ ଗୋଟେ ଏକ୍ଜାମ୍ପଲ୍ରୁ ବୁଝଉଛେ ମୁଇଁ। ଗୋଟେ ଦେଖ, ଯେନ୍ ସଂଖ୍ୟା ମୁଇଁ ଆଗେ ଏକ୍ଜାମ୍ପଲ୍ ନେଇଥିଲି ଆର୍ ଲେଖିଥିଲି ଅକ୍ଷରରେ, ସେ ସଂଖ୍ୟାକେ ମୁଇଁ ଆର୍ ପାର୍ ଲେଖୁଛେ। ମୁଇଁ ଲେଖ୍ଲି 32579864। ବୁଝିହେଲା? ଲେଖ୍ଲୁ। ଆମେ ଗୋଟେ ସଂଖ୍ୟାକେ କେନ୍ ଆଡ଼ୁ ଏକକ ଦଶକ ବଲସୁଁ? ଇଆଡ଼ୁ କହିସୁଁ କି ଏନ୍ତା? ଏନ୍ତା କହିସୁଁ। ତ ଏକକ, ଦଶକ, ଶତକ, ହଜାର, ଅୟୁତ, ଲକ୍ଷ, ନିୟୁତ, କୋଟି। ଆମେ ଏନ୍ତା ପଢ଼ୁଛୁଁ ତ କି ଏନ୍ତା ପଢ଼ୁଛୁଁ? ଆମେ କେନ୍ତା ପଢ଼ୁଛୁଁ? ଆମେ ଇଆଡ଼ୁ ଇଆଡ଼କେ ପଢ଼ୁଛୁଁ ତ। ବୁଝିହେଲା? ତ ମୁଇଁ କହୁଛେ କାଣା? ତ ଦେଖ, ଆମର୍ ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀ କାଣା କହିସି? ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀ କହିସି କି ହଜାର ଘର ଆଗାଡ଼ୁ କମା ଲାଗ୍ବା। କାଣା ଲାଗ୍ବା? ହଜାର ଘର। ତ ଇଟା ଦେଖ, ଏକକ ଘର, ଇଟା ହଉଛେ ଦଶକ ଘର, ଇଟା ହଉଛେ ଶତକ ଘର କି ନାଇଁ? ଇଟା ହଉଛେ କେନ୍ ଘର? ଇଟା ହଉଛେ ହଜାର ଘର। ହଜାର ଘର ଆଗାଡ଼ୁ କାଣା ଲାଗ୍ବା? କମା ଲାଗ୍ବା ବଏଲା। ବଏଲେ କମା କେନ୍ ପାଖେ ଲାଗ୍ବା? ଆମର୍ ଇ ପାଖେ କମା ଲାଗ୍ବା। ବୁଝିପାରଲ କି ନାଇଁ? ଏବେ ଆର୍ କହିସି, ହଜାର ଘରନେ ଲାଗ୍ବା, ତାପରେ ଆମର୍ ଲକ୍ଷ ଘରର୍ ଆଗାଡ଼େ କମା ଲାଗ୍ବା ବଏଲା। କାଣା ବଏଲା? ଗୋଟେ ହେଲା ହଜାର ଘରର୍ ଆଗାଡ଼େ କମା ଲାଗ୍ବା, ଆଉ ଗୋଟେ ହେଲା ଲକ୍ଷ ଘରର୍ ଆଗାଡ଼େ କମା ଲାଗ୍ବା, ଆଉ ଗୋଟେ ହେଲା ଆମର୍ କୋଟି ଘରର୍ ଆଗାଡ଼େ କାଣା ଲାଗ୍ବା? କମା ଲାଗ୍ବା। ତ ଦେଖ, ଏକକ, ଦଶକ, ଶତକ, ନଅ ହଉଛେ ହଜାର ଘର ଅଛି କି ନି? ନଅ ଆଗାଡ଼େ କାଣା ଲାଗ୍ଲା? ହେଥିଲାଗି କମା ଲାଗ୍ଲା। ବୁଝିପାରଲ? ତାପରେ ଲକ୍ଷ ଘରେ ଲାଗ୍ବା, ଲକ୍ଷ, ହଜାର, ଅୟୁତ, ଲକ୍ଷ। ହଉ, ଲକ୍ଷ ଇଟା ତ, ବୋଲେ କେନେ ଲାଗ୍ବା? 5ର ଆଗାଡ଼େ କମା ଲାଗ୍ବା କି ନାଇଁ? କମା ଲାଗ୍ଲା। ତାପରେ ଏବେ ଆର୍ କେନେ ଲାଗ୍ବା? ଏବେ ଆର୍ କେନେ ଲାଗ୍ବା ଆମର୍? ଦେଖ, ଏକକ, ଦଶକ, ଶତକ, ହଜାର, ହଜାରନେ କମା ଲାଗ୍ଲା। ତାପରେ ହଜାର, ଅୟୁତ, ଲକ୍ଷ, ଲକ୍ଷ ତାର ଆଗାଡ଼ୁ କମା ଲାଗ୍ଲା। ଏବେ କେନେ ଲାଗ୍ବା? କୋଟି। ଲକ୍ଷ, ନିୟୁତ, କୋଟି। ବୋଲେ ଏବେ କେନେ କମା ଲାଗ୍ବା? ଇନେ କମା ଲାଗ୍ବା କି ନାଇଁ? ବୁଝି ହେଲା କି ନାଇଁ? ତ ଆମର୍ ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀ କାଣା କହିସି? ହଜାର ଘରର୍ ଆଗାଡ଼ୁ କମା ଲାଗ୍ବା, ଲକ୍ଷ ଘରର୍ ଆଗାଡ଼ୁ କମା ଲାଗ୍ବା, ଆଉ ଆମର୍ କୋଟି ଘରର୍ ଆଗାଡ଼ୁ କମା ଲାଗ୍ବା। ଦେଖ, ଇଟା ହଉଛେ କେନ୍ ଘରର୍ ଆଗାଡ଼ୁ କମା ଲାଗ୍ଲା? ଇଟା ହଉଛେ ଆମର୍ ହଜାର ଘରର୍ ଆଗାଡ଼ୁ କମା ଲାଗ୍ଲା। ଇଟା ହଉଛେ କେନ୍ ଘରର୍ ଆଗାଡ଼ୁ କମା ଲାଗ୍ଲା? ଇଟା ହଉଛେ ଆମର୍ ଲକ୍ଷ ଘର ଆଗାଡ଼େ କାଣା ଲାଗ୍ଲା? କମା ଲାଗ୍ଲା। ଆଉ ଇଟା ହଉଛେ କେନ୍ଟା ଆମର୍? କୋଟି ଘର। କୋଟି ଘରର୍ ଆଗାଡ଼ୁ କାଣା ଲାଗ୍ଲା ଆମର୍? କମା ଲାଗ୍ଲା। ବୁଝି ହେଲା କି ନି? ବୁଝି ହେଲା କି ନି? ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀ କାଣା କହୁଛେ? ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀ କହୁଛେ କି ଆମେ ଯେନ୍ ସଂଖ୍ୟାନେ କମା ବ୍ୟବହାର କରସୁଁ, ସେ କମା କେନ୍ କେନ୍ ଘରର୍ ଆଗାଡ଼େ ଲାଗ୍ବା? ହଜାର ଘରର୍ ଆଗାଡ଼େ ଲାଗ୍ବା, ଲକ୍ଷ ଘରର୍ ଆଗାଡ଼େ ଲାଗ୍ବା, ଆଉ ଆମର୍ କୋଟି ଘରର୍ ଆଗାଡ଼େ ଲାଗ୍ବା। ବୁଝିପାରଲ କି ନି? ତ ଦେଖ, ଇଟା ହଉଛେ ଏକକ, ଦଶକ, ଶତକ, ହଜାର କି ନାଇଁ? ହଜାର ଘର ଆଗାଡ଼େ କମା ଲାଗିଛେ କି ନାଇଁ? ଲାଗିଛେ। ତାପରେ କାଣା ବଏଲା? ଲକ୍ଷ ବଏଲା, ହେଟା ହଜାର ପରେ ଅୟୁତ, ଲକ୍ଷ। ଲକ୍ଷ ଘର ଆଗାଡ଼େ କମା ଲାଗିଛେ କି ନାଇଁ? ଲାଗିଛେ। ତାପରେ ଅୟୁତ, ତାପରେ ନିୟୁତ, ଏଟା କୋଟି। କୋଟି ଘର ଆଗାଡ଼ୁ କମା ଲାଗିଛେ କି ନାଇଁ? କମା ଲାଗିଛେ। ବୁଝି ହେଲା? ବୁଝି ହେଲା କି ନାଇଁ? ଲିଭଉଛେଁ, ଏବେ ମୁଇଁ ଲିଭଉଛେଁ। ଆର୍ ପାରେ କହୁଛେଁ କି ଆମର୍ ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀ କାଣା କହେଲା କି ହଜାର ଘର, କେନ୍ ଘର? ହଜାର ଘର ଆଗାଡ଼ୁ କମା ଲାଗ୍ବା, ଆଉ ଲକ୍ଷ ଘର ଆଗାଡ଼ୁ କମା ଲାଗ୍ବା, ଆଉ ଆମର୍ କେନ୍ ଘର? ଆମର୍ କୋଟି ଘର ଆଗାଡ଼ୁ କାଣା ଲାଗ୍ବା? କମା ଲାଗ୍ବା। ତ କମା ଲଗାଅ। ଏକକ, ଦିଶୁଛେ ତ ଇଟା? ଏକକ, ଦଶକ, ଶତକ, ହଜାର, ହଜାର ଘର ଆଗାଡ଼େ କମା ଲାଗ୍ଲା, ଲାଗ୍ଲା କି ନି? ତାପରେ ହଜାର, ଅୟୁତ, ଲକ୍ଷ, ଲକ୍ଷ ଘରର୍ ଆଗାଡ଼ୁ କମା ଲାଗ୍ଲା। ତାପରେ ଲକ୍ଷ, ନିୟୁତ, କୋଟି, କୋଟି ଘରର୍ ଆଗାଡ଼ୁ କାଣା ଲାଗ୍ଲା? କମା ଲାଗ୍ଲା। ବୁଝିପାରଲ? ବୁଝିପାରଲ କି ନି? ତ ଦେଖ, ଏ କମା ଲଗା ଲାଗି କାଣା ହେଲା ଦେଖ ଏବେ। ହେଲା, କେନ୍ କେନ୍ ଘର ଆଡ଼ୁ କମା ଲାଗ୍ଲା? ହଜାର ଘର, ଲକ୍ଷ ଘର, ଆଉ ଗୁଟେ କେନ୍ ଘର ଆମର୍? କୋଟି ଘର ଆଗାଡ଼ୁ କାଣା ଲାଗ୍ଲା? କମା ଲାଗ୍ଲା। ବୁଝିପାରଲ କି ନି? ବୁଝି ହେଲା କି ନାଇଁ? ବୁଝି ହେଲା ତ? ତ ନୋଟ୍ କର ଏଇଟା। ତ ଦେଖ, ଆମେ ତ ଏବେ ଆଉ ଗୋଟେ ଦେଖ। ଦେଖ, ତମେ ଯଦି ଇଟା ବୁଝି ନି ପାରୁଛ ବୋଲେ ଆଉ ଗୋଟେ ଦେଖ, ଇଟା କେତେଟା? ଏକ, ଦୁଇ, ତିନ୍। କେତେଟା ଅଙ୍କ ପରେ କମା ଲାଗଲା? ତିନଟା ଅଙ୍କ ପରେ କମା ଲାଗଲା କି ନାଇଁ? ତାପରେ ଏକ, ଦୁଇ, କେତେଟା ଅଙ୍କ ପରେ କମା ଲାଗଲା? ଦୁଇଟା ଅଙ୍କ ପରେ କମା ଲାଗଲା କି ନାଇଁ? ତାପରେ ଏକ, ଦୁଇ, ଦୁଇଟା ଅଙ୍କ ପରେ କମା ଲାଗଲା କି ନାଇଁ? ବୁଝି ହେଲା କି ନାଇଁ? ତମେ ଯଦି ଇଟା ଘୋଷି ନି ପାରୁଛ କି ହଜାର ଘର ଆଗାଡ଼ୁ କମା ଲାଗବା, ଲକ୍ଷ ଘରର୍ ଆଗାଡ଼ୁ କମା ଲାଗବା, କି ଆରୁ ଆର୍ କାଣା ଆମର୍ କୋଟି ଘରର୍ ଆଗାଡ଼ୁ କମା ଲାଗବା, ତ ହେଟା ଯଦି ବୁଝିଗଲ, ବୋଲେ ଆର୍ ପାରେ ଗୋଟେ ବୁଝ କି ପହେଲା ତିନଟା ଅଙ୍କ ଛାଣିକରି କମା ଲାଗବା, ତାପରେ ଦୁଇଟା ଅଙ୍କ ଛାଣିକରି କମା ଲାଗବା, ତାପରେ ଆମର୍ କେତେଟା ଅଙ୍କ ଛାଣିକରି କମା ଲାଗବା? ଆର୍ ପାରେ ଦୁଇଟା ଅଙ୍କ ଛାଣିକରି କମା ଲାଗବା। ବୁଝିପାରଲ କି ନି? ବୁଝି ହେଲା ତ? ତ ମୁଇଁ ଗୋଟେ ଏବେ ଦେଖ ଲେଖୁଛେ, ମୁଇଁ ଗୋଟେ ଏବେ ସଂଖ୍ୟା ଲେଖ୍ଲି 5, ସରି, 87654321। କାଣା ବଏଲି? ପହେଲା କେତେଟା ଘର୍ ଛାଣିକରି କମା ଲାଗ୍ବା? ତିନଟା ଘର୍। ଏକ, ଏକ, ଦୁଇ, ତିନ୍। ତିନଟା ଘର୍ ଛାଣିକରି କମା ଲାଗ୍ବା। ଇନେ କମା ଲାଗ୍ବା କି ନାଇଁ? ଲାଗ୍ଲା କମା। ତାପରେ କେତେଟା ଘର୍ ଛାଣିକରି? ଏକ, ଦୁଇ, ବୋଲେ କମା ଇନେ ଲାଗ୍ବା କି ନାଇଁ? ଲାଗ୍ଲା ଇନେ। ତାପରେ ଆର୍ କେତେଟା ଘର୍ ଛାଣିକରି? ଦୁଇଟା, ଏକ, ଦୁଇ, ଲାଗ୍ଲା କି ନାଇଁ କମା? ବୁଝି ହେଲା କି ନି? ତ କମା କାଣା ହେବା? ପହେଲା ତିନଟା ଘର୍ ଛାଣବା, ତାପରେ ଦୁଇଟା ଘର୍ ଛାଣବା, ତାପରେ ଆର୍ ପାରେ ଦୁଇଟା ଘର୍ ଛାଣିକରି ଆମର କାଣା ଲାଗ୍ବା? କମା ଲାଗ୍ବା। ବୁଝି ହେଲା? ତ ଦେଖ, ହେଟା ବୁଝିଗଲେ ପରେ ଆର୍ କାଣା ଦେଖ, ଇନେ କମାଟା କେନ୍ ଘର୍ ଆଗାଡ଼ୁ ଲାଗିଛେ? ହଜାର ଘରର୍ ଆଗାଡ଼ୁ ଲାଗିଛେ କି ନାଇଁ? ଲାଗିଛେ। ଇନେ କମା କେନ୍ ଘର୍ ଆଗାଡ଼ୁ ଲାଗିଛେ? ଲକ୍ଷ ଘର୍ ଆଗାଡ଼ୁ କମା ଲାଗିଛେ କି ନାଇଁ? ଲାଗିଛେ। ଇନେ ଦେଖ, କେନ୍ ଘର୍ ଆଗାଡ଼ୁ କମା ଲାଗିଛେ? କୋଟି ଘର୍ ଆଗାଡ଼ୁ କମା ଲାଗିଛେ କି ନାଇଁ? ଲାଗିଛେ କି ନାଇଁ? ବୁଝି ହେଲା ଏବେ? ହେଲା। ତ ଏବେ ଆମେ କାଣା ଜାନଲା କି ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀନେ ଆମେ କମା କେନ୍ କେନ୍ ଆମେ ବ୍ୟବହାର କର୍ମୁ। ବୁଝି ହେଲା କି ନି? ତ ଏବେ ମୁଇଁ ତମକୁ ଗୋଟେ ଷ୍ଟାର୍ଟିଂ ନେ କଥା କହିଥିଲି କି ଯେତେବେଲେ ଆମେ କମା ବ୍ୟବହାର କରସୁଁ, ତ ଗୋଟେ ସଂଖ୍ୟାକେ ଆମେ ଲେଖବା ନେ ବି ବହୁତ ସୁବିଧା ହେସି ଆଉ ପଢ଼ବା ନେ ବି ବହୁତ ସୁବିଧା ହେସି। ମୁଇଁ ତମକେ କହିଥିଲି କି ନାଇଁ? କିନ୍ତୁ ଏବର୍ ତକ୍ କାଣା ଆମେ ଦେଖଲା କେଁ, କାଣା ସୁବିଧା କଥା କାଣା ଦେଖଲା କେଁ? ନାଇଁ ଦେଖବା। ତ ଏବେ ଆମେ ଦେଖମା କି କମା ବ୍ୟବହାର କରବାର୍ ଦ୍ୱାରା ଆମେ ଗୋଟେ ସଂଖ୍ୟାକେ ବହୁତ ସହଜ ନେ କେନ୍ତା କରି ପଢ଼ି ପାରମା ଆଉ ବହୁତ ସହଜ ନେ କେନ୍ତା କରି ଆମେ ଲେଖି ପାରମା। ତ ଆମେ ସେଟା ଏବେ ଦେଖମା। ତ ପହଲା କଥା ଇଟା ବୁଝି ପାରଲ କି ନାଇଁ କି ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀ ନେ ଆମେ କମାକେ କେନ୍ କେନ୍ ଜାଗାନେ ବ୍ୟବହାର କରସୁଁ? କମାକେ କେନ୍ କେନ୍ ଜାଗାନେ ବ୍ୟବହାର କରସୁଁ? ଗୁଟେ ହେଲା ଆମେ ହଜାର ଘର ଆଗନେ ବ୍ୟବହାର କରସୁଁ, ତାପରେ ଆମେ ଲକ୍ଷ ଘରର୍ ଆଗର୍ନେ ବ୍ୟବହାର କରସୁଁ, ତାପରେ ଆମେ କୋଟି ଘରର୍ ଆଗର୍ନେ ଆମେ କମାର୍ ବ୍ୟବହାର କରସୁଁ। ବୁଝି ହେଲା କି ନି? ଏବେ ଆମେ ଦେଖମା କି କମା ବ୍ୟବହାର କରବା ଦ୍ୱାରା ଆମେ ଗୁଟେ ସଂଖ୍ୟାକେ କେନ୍ତା କରି କେନ୍ ହିସାବେ ପଢ଼ି ପାରମା। ବହୁତ ସହଜ ନେ ବି ପଢ଼ି ପାରମା ଆଉ ବହୁତ କାଣା ସହଜ ନେ ଲେଖବା ଲାଗି ବି ଆମକେ କାଣା ହେବା, ବହୁତ ସହଜ ହେବା। ବୁଝି ହେଲା? ଏତେ ଲିଭଉଛେଁ ଇଟା, ଲିଭଉଛେଁ ଇଟା। ତ ଦେଖ, ଆମେ ଜାଣିଛୁ କମା କେନ୍ କେନ୍ ଘର୍ ଛାଡ଼ି କରି ଲାଗ୍ସି। ଏକକ, ଦଶକ, ଶତକ, ହଜାର, ହଜାର ଘର୍ ଆଗାଡ଼ୁ କମା ଲାଗ୍ସି। ତାପରେ ହଜାର, ଅୟୁତ, ଲକ୍ଷ, ଲକ୍ଷ ଘର୍ ଆଗାଡ଼ୁ କମା ଲାଗ୍ସି। ତାପରେ ଲକ୍ଷକେ ନିୟୁତ, କୋଟି, କୋଟି ଘର୍ ଆଗାଡ଼ୁ କମା ଲାଗ୍ସି। ବୋଲେ ଇଟା ହଉଛେ କେନ୍ ଘର୍? ଇଟା ହଉଛେ ଆମର୍ ହଜାର ଘର୍ ଆଗାଡ଼େ କମା ଲାଗିଛେ। ଇଟା ହଉଛେ ଆମର୍ କେନ୍ ଘର୍ ଆଗାଡ଼େ କମା ଲାଗିଛେ? ଲକ୍ଷ ଘର୍ ଆଗାଡ଼ୁ କମା ଲାଗିଛେ। ଇଟା ଆମର୍ କେନ୍ ଘର୍ ଆଗାଡ଼ୁ କମା ଲାଗିଛେ? ଆମର୍ କୋଟି ଘର୍ ଆଗାଡ଼ୁ କାଣା ଲାଗିଛେ? ଆମର୍ କମା ଲାଗିଛେ। ତ ଦେଖ, ଇଟାକେ ଏବେ ଆମେ ଅକ୍ଷରନେ ଲେଖମା, କେନ୍ତା କରି ହେବା। ଇଟାକେ ତମେ କାଣା ପଢ଼ବ? ଇଟାକେ ତମେ ଲେଖି ପାରବ 3 କୋଟି। କାଣା ବୋଲିକରି? 3 କୋଟି। ବୁଝି ହେଲା କି ନାଇଁ? 3 କୋଟି। ଇଟାକେ ତମେ ଆର୍ 2 ଅୟୁତ, ସରି, 2 ନିୟୁତ 5 ଲକ୍ଷ ବଲବ କେଁ? ହେନ୍ତା ନି ବଲବ ନେ। ଯେହେତୁ ଆମେ କମା ବ୍ୟବହାର କରିଛୁଁ, ଆର୍ କମା କେନ୍ ଜାଗାନେ ବ୍ୟବହାର କରିଛୁଁ? ଲକ୍ଷ ଘରର୍ ଆଗାଡ଼େ ବ୍ୟବହାର କରିଛୁଁ କି ନି? ହେଥିର୍ ଲାଗି ଇ ସଂଖ୍ୟା କାଣା ହେଇଯିବା? ଡାଇରେକ୍ଟ 25 ଲକ୍ଷ ହେଇଯିବା। କାଣା ହେଇଯିବା ଆମର୍? 25 ଲକ୍ଷ। ତ କାଣା ପଢ଼ମା? 3 କୋଟି 25 ଲକ୍ଷ, 25 ଲକ୍ଷ କେତେ ଇଟା? କେତେ ଇଟା? କେତେ ଲେଖା ହେଇଛେ? ହାଁ? କେତେ ଏଟା? କେତେ ଲେଖା ହେଇଛେ ଇଟା? 79 କି ନାଇଁ? 79 ଲେଖା ହେଇଛେ କି ନାଇଁ ରେ? ହାଁ? ତ 3 କୋଟି 25 ଲକ୍ଷ କେତେ? ଆମର୍ 79,800, 800 କେତେ? 64। ବୁଝି ହେଲା କି ନାଇଁ? ବୁଝି ହେଲା କି ନାଇଁ? ବୁଝି ହେଲା ତ? ତ କହେବା ଲାଗି ଇଟା ଦେଖ, ଯେନ୍ ଯେନ୍ ଜାଗାନେ ଆମେ କମା ଦେଇଛୁଁ, ଯେନ୍ ଯେନ୍ ଜାଗାନେ ଆମେ କାଣା ଦେଇଛୁଁ? କମା ଦେଇଛୁଁ, ସେ ସେ ଜାଗାର ନାଁ ଖାଲି ଆସୁଛେ, ଆସୁଛେ କି ନାଇଁ? 3 କୋଟି 25 ଲକ୍ଷ, ତାପରେ 79,800 କେତେ ହେଲା? 64 ହେଲା। ତ ମତେ କୁହ, କମା ବ୍ୟବହାର କରବା ଦ୍ୱାରା ଆମେ କାଣା ହେଲା? ଆମକେ ଲେଖବା ଲାଗି ସହଜ ହେଲା କି ନାଇଁ? ଆମକେ ପଢ଼ବାର୍ ଲାଗି ସହଜ ହେଲା କି ନାଇଁ? ବୁଝି ହେଲା କି ନାଇଁ? ଦେଖ, ଯଦି ମନେ କରିନେ କମା ବ୍ୟବହାର ନି କରାହେଇଥିତା, ଆର୍ କେନ୍ତା ଲେଖା ହେଇଥିତା? ଖାଲି 3, 2, 5, 7, 9, 8, 6, 4। ମନେକର ଇନେ କମା ବ୍ୟବହାର ନି କରାହେଇଥିତା ବଲେ ଆମେ ଇଟା କେନ୍ତା ଲେଖିଥିତୁ? ଇଟା 3 କୋଟି, 3 କୋଟି 2 ନିୟୁତ, 2 ନିୟୁତ 5 ଲକ୍ଷ, 5 ଲକ୍ଷ, ତାପରେ କାଣା 7 ଅୟୁତ 9 ହଜାର, 9,800, 800 କେତେ ଲେଖିଥିତୁ ଆମେ? 64 ଲେଖିଥିତୁ, ଲେଖିଥିତୁ କି ନାଇଁ? ତ ମତେ କୁହ, ତମକେ ଇଟା ଲେଖବାର୍ ଲାଗି ସହଜ ହେଲା କି ଇଟା ଲେଖବାର୍ ଲାଗି ସହଜ ହେଲା? ଇନେ ଦେଖ, ଆମେ ସବୁ ଘରର୍ ଜାଗାର୍ ନାଁ ଲେଖଲୁ କି ନାଇଁ? କୋଟି, ନିୟୁତ, ଲକ୍ଷ, ଅୟୁତ, ହଜାର, ଶହ ଲେଖଲୁ କି ନାଇଁ? କିନ୍ତୁ ଇ ଜାଗାନେ ଆମେ ସବୁ ଲେଖଲୁ କେଁ? ନାଇଁ ଲେଖି। ଇ ଜାଗାନେ ଆମେ ଖାଲି କେନ୍ ଘରର୍ ନାଁ ଲେଖଲୁ? କୋଟି ଘରର୍ ନାଁ ଲେଖଲୁ, ଲକ୍ଷ ଘରର୍ ନାଁ ଲେଖଲୁ, ହଜାର ଘର ଆରୁ ଶହ ଘର। ନିୟୁତ ଲେଖଲୁ କେଁ? ନାଇଁ ଲେଖି। ଅୟୁତ ଲେଖଲୁ କେଁ ଆମେ? ନାଇଁ ଲେଖି। ବୁଝି ହେଲା କି ନି? ତ ଆମେ କେନ୍ତା କରି କମା ବ୍ୟବହାର କରବାର୍ ଦ୍ୱାରା କେନ୍ତା କରି ଆମେ ବହୁତ ସହଜ ନେ ଲେଖି ପାରଲୁ କି ନାଇଁ? ଆର୍ ଇଟାକେ ଆମେ କାଣା କରି ପାରମା? ସହଜ ନେ ପଢ଼ି ବି ପାରମା। ବୁଝି ହେଲା କି ନି? ତ କେନ୍ତା କରି ହେଲା? କମା ହେଲା କେ 3 କୋଟି 25 ଲକ୍ଷ 79,000 800 କେତେ? 64। ହେଲା କି ନାଇଁ? ବୁଝି ହେଲା କି ନାଇଁ? ତ କମା ବ୍ୟବହାର କରବାର୍ ଦ୍ୱାରା ଆମେ କାଣା ଜାନଲୁ? ଗୁଟେ ସଂଖ୍ୟାକେ ବହୁତ ସହଜନେ ପଢ଼ି ବି ହେସି ଆର୍ ବହୁତ ସହଜନେ କାଁ କରି ହେସି? ଆମର୍ ଲେଖି ବି ହେସି। ବୁଝି ହେଲା କି ନାଇଁ? ବୁଝି ହେଲା କି ନାଇଁ? ଏବେ ଆମେ ଆଉ ଗୁଟେ ଉଦାହରଣ ଦେଖମା। ବୁଝିପାରଲ କି କମା ବ୍ୟବହାର କରବା ଦ୍ୱାରା ଆମେ ଗୁଟେ ସଂଖ୍ୟାକେ କେନ୍ତା କରିପାରଲା? ବହୁତ ସହଜନେ ଲେଖି ବି ପାରଲୁ ଆଉ ବହୁତ ସହଜନେ କାଁ କରିପାରଲୁ? ଆମେ ପଢ଼ି ବି ପାରଲୁ। ବୁଝିପାରଲ କି? ତ ମୁଇଁ ଏବେ ଆଉ ଗୁଟେ ସଂଖ୍ୟା ଲେଖଲି। ତ ଦେଖ, ଇ ସଂଖ୍ୟାକେ ତମେ ଅକ୍ଷରରେ ଲେଖଲେ କେନ୍ତା ହେବା? ଇ ସଂଖ୍ୟାକେ ତମେ ଅକ୍ଷରରେ ଲେଖଲେ କାଣା ବଲବ? ଇଟା ଏକକ, ଦଶକ, ଶତକ, ହଜାର, ଅୟୁତ, ଲକ୍ଷ କି ନାଇଁ? ତମେ କେନ୍ତାରେ ପଢ଼ବ? 3,02,0418, ହେନ୍ତାରେ ଲେଖବ କି ନାଇଁ? କେନ୍ତାରେ ଲେଖବ? ଆମର୍ 3 ଲକ୍ଷ, ତାପରେ 2 ଅୟୁତ, 2 ଅୟୁତ, ତାପରେ 400 କେତେ ଲେଖବ? 18 ଲେଖବ, ଲେଖବ କି ନି? କିନ୍ତୁ ତମେ ହେ ସଂଖ୍ୟାକେ ଯଦି କାଣା ବ୍ୟବହାର କରବ? କମା ବ୍ୟବହାର କରବ। କମା ବ୍ୟବହାର କର, କମା ବ୍ୟବହାର କର। ଆମେ ଜାଣିଛୁଁ କମା କେନ୍ କେନ୍ ନେ ବ୍ୟବହାର କରାଯାଇସି। କମା ଆର୍ ପାରେ କହୁଛେଁ, କମା କେନ୍ କେନ୍ ଘର ଆଗାଡ଼ୁ ବ୍ୟବହାର କରାଯାଇସି? ହଜାର ଘର ଆଗାଡ଼ୁ ବ୍ୟବହାର କରାଯାଇସି। ତାପରେ ଆମର୍ ଲକ୍ଷ ଘର ଆଗାଡ଼ୁ ବ୍ୟବହାର କରାଯାଇସି। ଆଉ ଗୋଟେ ହେଲା ଆମର୍ କେନ୍ଟା? କୋଟି। କେନ୍ ଘର? କୋଟି ଘର ଆଗାଡ଼ୁ କାଣା କରାଯାଇସି? ଆମର୍ କମାକେ ବ୍ୟବହାର କରାଯାଇସି। ବୁଝି ହେଲା କି ନି? ତ ଦେଖ, ହଜାର ଘର ବେଲେ ଏକକ, ଦଶକ, ଶତକ, ହଜାର ବୋଲେ ହଜାର ଘର ଆଗାଡ଼ୁ ବ୍ୟବହାର ହେଲା କି ନି? ଆର୍ ଗୋଟେ ହେଲା ଲକ୍ଷ, ହଜାର, ଅୟୁତ, ଲକ୍ଷ। ଲକ୍ଷ ଘର ଆଗାଡ଼ୁ କାଣା ହେଲା? ବ୍ୟବହାର ହେଲା କି ନି? ତ ଦେଖ, ଇନା ଆମେ ଲେଖ୍ଲେ କାଣା ହେବା? 3 ଲକ୍ଷ, 3 ଲକ୍ଷ 20,000, 20,418। ହେଲା କି ନି? ବୁଝି ହେଲା କି ନି? ତ କମା ବ୍ୟବହାର କରବାର୍ ଦ୍ୱାରା ଆମେ ଗୁଟେ ସଂଖ୍ୟାକେ କାଣା ହେଲା, ବହୁତ ସହଜନେ ଲେଖି ବି ପାରୁଛୁଁ, ଆଉ ବହୁତ ସହଜନେ କାଁ କରି ପାରୁଛୁଁ? ପଢ଼ି ବି ପାରୁଛୁଁ। ବୁଝି ହେଲା କି ନି? ତ ଆର୍ ପାରେ କହୁଛେଁ, କମା ବ୍ୟବହାର କେନ୍ତାରେ କରାଯାଇସି? କେନ୍ କେନ୍ ଘର ଆଗାଡ଼ୁ କମା ଦିଆଯାଇସି? ହଜାର ଘର ଆଗାଡ଼ୁ କମା ଦିଆଯାଇସି, ଲକ୍ଷ ଘର ଆଗାଡ଼ୁ କମା ଦିଆଯାଇସି, ଆଉ ଗୋଟେ ହଉଛେ ଆମର୍ କୋଟି ଘର ଆଗାଡ଼ୁ କମା ଦିଆଯାଇସି। ଆର୍ ଯଦି ଇଟା ଯଦି ମନେ ନି ରହୁଛେ, ଆର୍ ଗୋଟେ କାଣା ବୋଇଲି, 1, 2, 3, ତିନିଟା ଘର ଛାଡ଼ି କରି କମା ଦିଆଯାଇସି, ତାପରେ ଦୁଇଟା ଘର ଛାଡ଼ି କରି କମା ଦିଆଯାଇସି, ତାର୍ ଆର୍ ପାରେ ଦୁଇଟା ଘର ଛାଡ଼ି କରି କମା ଦିଆଯାଇସି। ହୁଏ କି ନାଇଁ? ପହେଲା ତିନିଟା ଘର ଛାଡ଼ି କରି କମା ଦିଆଯାଇସି, ଦୁଇଟା ଘର ଛାଡ଼ି କରି କମା ଦିଆଯାଇସି, ତାପରେ ଆର୍ ପାରେ ଦୁଇଟା ଘର ଛାଡ଼ି କରି କାଣା ଦିଆଯାଇସି? କମା ଦିଆଯାଇସି। ବୋଲେ 3, 2, 2। ବୁଝିହେଲା କି ନାଇଁ? ଇଟା କାଣା? ଛାଡ଼ି କରି ଆମର କାଣା ଦିଆଯାଇସି? କମା ଦିଆଯାଇସି। ବୁଝିହେଲା କି ନାଇଁ? ତ ଏବେ ଆଉ ଗୋଟେ ଉଦାହରଣ ଦେଖମା, ଲିଭଉଛେଁ ଏଇଟା। ଆଉ ଗୋଟେ ଉଦାହରଣ ଦେଖ। ଏବେ ମୁଇଁ ଲେଖ୍ଲି ଏବେ କେତେ? ଦେଖ, କମା ବ୍ୟବହାର କର ଆର୍ ଇଟା ଅକ୍ଷରରେ ଲେଖ, କେନ୍ତା ହେବା? କମା ବ୍ୟବହାର କରି କରି ଅକ୍ଷରରେ ଲେଖ୍ଲ, କମା କେନ୍ କେନ୍ କମା ଲାଗ୍ବା କୁହ ମକେ? କେନ୍ କେନ୍ କମା ଲାଗ୍ବା? ହାଁ, କେନ୍ କେନ୍ ଘର ଆଗାଡ଼ୁ କମା ଲାଗ୍ବା ବୋଲିଥିଲି ମୁଇଁ? ଗୁଟେ ହେଲା ହଜାର ଘର ଆଗାଡ଼ୁ କମା ଲାଗ୍ବା କହୁଥିଲି କି ନାଇଁ? ତାପରେ ଗୋଟେ ହେଲା ଲକ୍ଷ ଘର ଆଗାଡ଼ୁ କାଣା ଲାଗ୍ବା? କମା ଲାଗ୍ବା। ଆଉ ଗୋଟେ ହେଲା ଆମର୍ କୋଟି ଘର ଆଗାଡ଼ୁ କମା ଲାଗ୍ବା କି ନାଇଁ? ତ ହଜାର ଘର କେନ୍ଟା? ଇଟା ହଉଛେ ଏକକ, ଦଶକ, ଶତକ, ଇଟା ହଉଛେ କାଣା? ହଜାର। ତ ହଜାର ଘର କେନେ ଆଗାଡ଼େ କମା ଲାଗ୍ବା କି ନାଇଁ? କମା କେନେ ଲାଗ୍ବା? ଇନେ ଲାଗ୍ବା କି ନାଇଁ? ତାପରେ କାଣା ବୋଇଲି? ଲକ୍ଷ ଘର ଆଗାଡ଼ୁ କମା ଲାଗ୍ବା। ଲକ୍ଷ କେନ୍ଟା? ଇଟା ହଉଛେ ହଜାର, ଅୟୁତ, ଲକ୍ଷ। ଇଟା ହଉଛେ ଲକ୍ଷ କି ନାଇଁ? ତ ଇନେ ଗୋଟେ କମା ଲାଗ୍ବା କି ନାଇଁ? ଲାଗ୍ବା। ତାପରେ କେନ୍ଟା କହିଥିଲି? କୋଟି ବୋଲିଥିଲି କି ନାଇଁ? କୋଟି ବୋଇଲେ କେନ୍ଟା? ଲକ୍ଷ, ନିୟୁତ, କୋଟି। କୋଟି ଅଛେ କେଁ? ନାଇଁ ନ। ଯଦି କୋଟି ନାଇଁ ନ ବୋଇଲେ କମା ଲାଗ୍ବା କେଁ ଆର୍? ନାଇଁ ଲାଗେନ। ତ କମା କେନ୍ କେନ୍ ଆଗାଡ଼ୁ ଲାଗ୍ଲା? ଆମର୍ ଇନେ ହଜାର ଘର ଆଗାଡ଼ୁ କମା ଲାଗ୍ଲା, ଆଉ ଆମର୍ ଲକ୍ଷ ଘର ଆଗାଡ଼ୁ ଆମର୍ କମା ଲାଗ୍ଲା। ବୁଝି ହେଲା କି ନାଇଁ? ବୁଝି ହେଲା କି ନାଇଁ? ତ ଇଟା ପଢ଼ବା ଲାଗି ବି ସହଜ ହେବା କି ନାଇଁ? ପଢ଼ବା ଲାଗି ବି ସହଜ ହେବା କି ନାଇଁ? କେତେ? 75 କାଣା ହେବା? 75 କାଣା ଲକ୍ଷ ହେବା ତ? ହେବା କି ନାଇଁ? 75,38,400 କେତେ ହେଲା ଆମର୍? 25 ହେଲା। ବୁଝି ହେଲା କି ନି? ତ ଆମେ କାଣା ଦେଖଲା କି କମା ଦେବା ନେ କାଣା ହଉଛେ, ଗୁଟେ ସଂଖ୍ୟାକେ ଆମେ କାଣା କରିପାରୁଛୁଁ? ବହୁତ ସହଜ ନେ ପଢ଼ି ବି ପାରୁଛୁଁ, ଆଉ ବହୁତ ସହଜ ନେ ଆମେ କାଣା କରିପାରୁଛୁଁ? ଲେଖି ବି ପାରୁଛୁଁ। ବୁଝି ହେଲା କି ନି? ତ ମତେ ଗୋଟେ କୁହ, ଏବେ ଗୋଟେ ସଂଖ୍ୟା ଲେଖଲି 5321480 3। କହ, ଇ ସଂଖ୍ୟା ନେ କେନ୍ କେନ୍ ଘର ଆଗାଡ଼ୁ କମା ଲାଗ୍ବା କହ? କେନ୍ କେନ୍ ପରେ କମା ଲାଗ୍ବା କହ? ଇଆଡ଼ୁ କହ। ହଜାର କେନ୍ଟା? କେନ୍ କେନ୍? ଇନେ କମା ଲାଗ୍ବା, ଇନେ ଲାଗ୍ବା କେଁ? ଇନେ ଲାଗ୍ବା ତ? ଇନେ କମା ଲାଗଲା, ତାପରେ ଆର୍ କେନେ କମା ଲାଗ୍ବା? ତାପରେ ଆର୍ କେନେ କମା ଲାଗ୍ବା କହ? କେନେ କମା ଲାଗ୍ବା? ଇ ଦୁଇ ଇଆଡ଼େ ଲାଗ୍ବା କେଁ? ଇନେ ଲାଗ୍ବା। ଲକ୍ଷ ନେ କମା ଲାଗଲା, ତାପରେ ଲକ୍ଷ, ତାପରେ ନିୟୁତ, କୋଟି। କୋଟିର ଆଗାଡ଼େ କମା ଲାଗ୍ବା କି ନାଇଁ? ତ କମା ଲାଗଲା। ତ ବୁଝି ହେଲା କି ନାଇଁ? ତ ଏବେ ପଢ଼, ଇ ସଂଖ୍ୟାକେ ପଢ଼ଲେ କେତେ ହେବା? ଇଟା ହଉଛେ କେତେ? 5 କି ନାଇଁ? ଇଟା କୋଟି ଘରେ ଲାଗିଛେ କି ନାଇଁ? ତ 5 କୋଟି ହେବା କି ନାଇଁ? 5 କୋଟି 32, 5 କୋଟି 32 ଲକ୍ଷ 14,800 କେତେ ହେଲା? 3 ହେଲା। ବୁଝି ହେଲା କି ନାଇଁ? ଇଟା ଯଦି ମନେ କର କମା ନି ଲାଗିଥିତା ବଏଲେ ଆମେ କେନ୍ତାରେ ପଢ଼ିଥିତୁ? ଆମେ ପଢ଼ିଥିତୁ 5 କୋଟି 3 ନିୟୁତ 2 ଲକ୍ଷ 1 ଅୟୁତ 4800 କେତେ ପଢ଼ିଥିତୁ? 3 ବଲି ପଢ଼ିଥିତୁ। ତ ଖୁବ୍ ଲମ୍ବା ହଉଛେ କି ନାଇଁ? ଆର୍ ଲେଖବା ନେ ବି ଆମକେ ବହୁତ ଅସୁବିଧା ହେବା କି ନାଇଁ? ହେବା। କିନ୍ତୁ ଯେତେବେଲେ ଆମେ ଏନେ କମା ବ୍ୟବହାର କରିଦେଲା, ତ ଆମେ କାଣା ହେଇଗଲା? ପଢ଼ବାର୍ ଲାଗି ସହଜ ହେଇଗଲା କି ନାଇଁ? ତ ଆମେ କାଣା ପଢ଼ଲା? 5 କୋଟି 32 ଲକ୍ଷ 14,800 କେତେ ହେଇଗଲା? 3 ହେଇଗଲା। ତ ଆମେ କମା ବ୍ୟବହାର କରବାର୍ ଦ୍ୱାରା ଆମେ କାଣା ହେଇଗଲା ଆମର୍? ପଢ଼ବା ନେ ବି କାଣା ହେଲା ଆମର୍? ବହୁତ ସୁବିଧା ହେଲା। ଆର୍ ଲେଖବା ନେ ବି କାଣା ହେଲା ଆମର୍? ବହୁତ ସୁବିଧା ହେଲା। ମୁଇଁ ଏବେ ଆଉ ଗୋଟେ ସଂଖ୍ୟା ଲେଖଲି, 13247819। ତ ଇଟା କେନ୍ କେନ୍ ଘର? ଆମେ ଆର୍ ଗୋଟେ କହିଥିଲି, ତମେ ବୁଝି ଅଛ କି ନି? ପହେଲା ତିନଟା ଘର ଛାଡ଼ିକରି କମା ଲାଗ୍ବା, ତାପରେ ଦୁଇଟା ଘର ଛାଡ଼ିକରି କମା ଲାଗ୍ବା, ତାପରେ ଆର୍ ପାରେ ଦୁଇଟା ଘର ଛାଡ଼ିକରି କମା ଲାଗ୍ବା। ବୁଝି ହେଲା କି ନାଇଁ? ତ 3 ବୁଝାସି ହଜାର ଘରକେ, 2 ବୁଝାସି ଲକ୍ଷ ଘରକେ, ଆର୍ 2 ବୁଝାସି କେନ୍ ଘରକେ ଆମର୍? କୋଟି ଘରକେ। ତ ତିନଟା ଘର ଛାଡ଼ିକରି କେନ୍ଟା? 1, 2, 3 ବୋଲେ ଇନେ କମା ଲାଗ୍ବା କି ନାଇଁ? ତାପରେ ଦୁଇଟା, 1, 2, ଇନେ କମା ଲାଗ୍ବା କି ନାଇଁ? ଲାଗ୍ଲା। ତାପରେ ଆର୍ ଦୁଇଟା, 1, 2, ଇନେ କମା ଲାଗ୍ବା କି ନାଇଁ? ତ ଲାଗ୍ବା। ତ ଇଟାକେ ଏବେ ଯଦି ଆମେ ପଢ଼ମା ବୋଲେ କେନ୍ତାରେ ପଢ଼ି ପାରମା? 1 କୋଟି 32 ଲକ୍ଷ 47,800 କେତେ ହେଲା? 19 ହେଲା। ହେଲା କି ନାଇଁ? 1 କୋଟି 32 ଲକ୍ଷ, ତାପରେ 47,800 କେତେ ହେଲା? 19 ହେଲା। ତ ଆମେ କାଣା ଦେଖଲା ଏବେ? କମା ବ୍ୟବହାର କରବାର୍ ଦ୍ୱାରା ଆମେ ଗୁଟେ ସଂଖ୍ୟାକେ କାଣା କରିପାରୁଛୁଁ? ବହୁତ ସହଜ ନେ ପଢ଼ି ବି ପାରୁଛୁଁ, ଆର୍ ବହୁତ ସହଜ ନେ ଆମେ କାଣା ବି କରିପାରୁଛୁଁ? ଲେଖି ବି ପାରୁଛୁଁ। ହୁଏ କି ନାଇଁ? ତ ଦେଖ, ଏବେ ଆଉ ଗୋଟେ କଥା କହୁଛେଁ, ଖାଲି ଜାଣିଥ କି ଯେତେବେଲେ ଆମେ ସଂଖ୍ୟା ଲିଖନ ପ୍ରଣାଳୀ ଆମେ କେତେଟା ପଢ଼ଲା? ଦୁଇଟା ପଢ଼ଲା। ଗୋଟେ ହେଲା ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀ, ଆଉ ଗୋଟେ ହେଲା ଆମର ଆନ୍ତର୍ଜାତିକ ସଂଖ୍ୟା ଲିଖନ ପ୍ରଣାଳୀ, ହୁଏ କି ନାଇଁ? ତ ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀରେ ଆମେ କେନ୍ କେନ୍ କମା ଦଉଥିଲା? ହଜାର ଘରେ କମା ଦେଲା ପହେଲା, ତାପରେ ଲକ୍ଷ ଘରେ କମା ଦେଲା, ତାପରେ ଆମେ କୋଟି ଘରେ କମା ଦେଲା। ବଏଲେ କହେବାର୍ ଲାଗି ଗଲେ, ମନେକର ଗୋଟେ ମୁଇଁ ସଂଖ୍ୟା ଲେଖ୍ଲି 1, 2, 3, 4, 5, 6, 7, 8। ବଏଲେ ପହେଲା ତିନଟା ଘର ଛାଡ଼ିକରି 1, 2, 3, ଇନେ କମା ଦିଆହେବା, 1, 2, ତାପରେ ଆର୍ 2, ଏନ୍ତାର୍ କମା ଦିଆହେବା କି ନାଇଁ? ତ କହେବା ଗଲେ ପହେଲା ଆମେ ତିନଟା ଘର ଛାଣୁଛୁଁ, ତାପରେ ଦୁଇଟା ଘର ଛାଣୁଛୁଁ, ତାପରେ ଆର୍ ପାରେ ଆମେ କେତେଟା ଘର ଛାଣୁଛୁଁ? ଦୁଇଟା ଘର ଛାଣିକରି କାଣା ଦଉଛୁଁ? କମା ଦଉଛୁଁ। କିନ୍ତୁ ଯେତେବେଲେ ଆନ୍ତର୍ଜାତିକ କାଣା ସଂଖ୍ୟା ଲିଖନ ପ୍ରଣାଳୀ ଆଇସି, ତ ସେତେବେଲେ ଆମେ କେତେ କେତେଟା ଘର ଛାଣିକରି କମା ଦେମା? ତିନ୍ ତିନ୍ଟା ଘର ଛାଣିକରି କାଣା ଦେମା? କମା ଦେମା। ବଏଲେ ମନେକର ମୁଇଁ ଲେଖ୍ଲି 1, 2, 3, 4, 5, 6, 7, 8 କି ନାଇଁ? ତ ମୁଇଁ କାଣା କହିଲି? ଆନ୍ତର୍ଜାତିକ ପ୍ରଣାଳୀନେ ଆମେ କେତେ କେତେଟା ଘର ଛାଣିକରି କମା ଦେସୁଁ? ତିନ୍ ତିନ୍ଟା। ତିନ୍ ତିନ୍ଟା ଘର ଛାଣିକରି ଆମେ କାଣା ଦେସୁଁ? କମା ଦେସୁଁ। ତ ଦେଖ, 1, 2, 3, ତ ଇନେ କମା ରହେବା କି ନି? ତାପରେ 1, 2, 3, ଇନେ କମା ରହେବା କି ନି? 1, 2, 3 ଅଛେ କେ ସଂଖ୍ୟା? ନାଇଁ ନା। ଆର୍ କମା ଦେମା ତାହେଲେ କେଁ? ନାଇଁ ନା। କମା ଥିଲେ ତ ଏବେ ତମେ କେନ୍ତା ବୁଝି ହେଲା କି ନି? ତ ଆନ୍ତର୍ଜାତିକ ପ୍ରଣାଳୀନେ ଆମେ କେତେ କେତେଟା ଘର୍ ଛାଡ଼ିକରି କମା ଦେସୁଁ? ତିନ୍ ତିନ୍ଟା ଘର୍। ବୋଲେ ଇ ତିନ୍ଟା ଘର୍, ଇଟା କେନ୍ ଘର୍? ଇଟା ହଉଛେ ଆମର୍, ଇ ତିନ୍ଟା ଘର୍ ବଏଲେ ଇଟା ହଉଛେ କେନ୍ ଘର୍? ଇଟା ହଉଛେ କେନ୍ ଘର୍? ଇଟା ହଉଛେ ଆମର୍ ହଜାର ଘର୍। ଇଟା ହଉଛେ ଆମର୍ ହଜାର ଘର୍। ଇଟା ହଉଛେ କେନ୍ ଘର୍ ଆମର୍? ହଜାର ପରେ ଅୟୁତ, ଲକ୍ଷ, ନିୟୁତ ତ? ନିୟୁତ ହେବା ତ? କେନ୍ ଘର୍ ଆମର୍? ନିୟୁତ ଘର୍। ତ କହେବାର୍ ଲାଗି ଗଲେ ତ ଆନ୍ତର୍ଜାତିକ ସଂଖ୍ୟା ଲିଖନ ପ୍ରଣାଳୀନେ ହଜାର ଘର୍, ନିୟୁତ ଘର୍, ତାପରେ ଆର୍ ତିନ୍ଟା ଛାଡ଼ିକରି ଯେନ୍ ଘର୍ ଆସ୍ବା ଆମେ କାଣା କର୍ମା? ସେଇ ଘରେ କମା ଦେଇ ଦେଇ ଆସ୍ମା। ତ ବୁଝିପାରଲ? ଏବେ ମନେକର ବୁଝି ହେଲା କି ନାଇଁ? ତ ମୁଇଁ ଲିଭଉଛେଁ ଏବେ। ତ ଏବେ ତମେ କେନ୍ତା କରି ଚିହ୍ନବ ଯେ ଗୁଟେ ସଂଖ୍ୟାଟା ଆମର୍ ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀରେ ଲେଖା ହେଇଛେ କି ଆନ୍ତର୍ଜାତିକ ସଂଖ୍ୟା ଲିଖନ ପ୍ରଣାଳୀ? ଚିହ୍ନି ପାରବ କି ନାଇଁ? କେନ୍ତା କରି ଚିହ୍ନି ହେବା? ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀନେ ଇଟା ହଉଛେ ଭାରତୀୟ, ଇଟା ହଉଛେ ଆମର୍ ଆନ୍ତର୍ଜାତିକ। ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀନେ ପହେଲା ତିନ୍ଟା ଘର୍ ଛାଡ଼ିକରି କମା ଦିଆହେସି, ତାପରେ ଦୁଇଟା ଘର୍ ଛାଡ଼ିକରି କମା ଦିଆହେସି, ତାପରେ ଆର୍ ପରେ ଦୁଇଟା ଘର୍ ଛାଡ଼ିକରି କମା ଦିଆହେସି। କିନ୍ତୁ ଆନ୍ତର୍ଜାତିକ ସଂଖ୍ୟା ଲିଖନ ପ୍ରଣାଳୀନେ କେନ୍ତା ହେସି? ପହେଲା ତିନ୍ଟା ଘର୍ ଛାଡ଼ିକରି କମା ଦିଆହେସି, ତାପରେ ଆର୍ ତିନ୍ଟା ଘର୍ ଛାଡ଼ିକରି କମା ଦିଆହେସି, ତାପରେ ଆର୍ ତିନ୍ଟା ଘର୍ ଛାଡ଼ିକରି ହେନ୍ତା ହି ବଢ଼ୁଥିସି। ବୋଲେ କହେବାର୍ ଲାଗି ଗଲେ ଯେନେ ତିନ୍ ତିନ୍ଟା ଘର୍ ଛାଡ଼ିକରି କମା ଦିଆଯାଉଛେ, ସେଟା ହଉଛେ କେନ୍ ପ୍ରଣାଳୀନେ ଲେଖାଯାଇଛେ? ଆମର୍ ଆନ୍ତର୍ଜାତିକ ସଂଖ୍ୟା ଲିଖନ ପ୍ରଣାଳୀନେ ଲେଖାଯାଇଛେ। ଆର୍ ଯେନ୍ଟା ତିନ୍ ତିନ୍ଟା ଘର୍ ଛାଡ଼ିକରି ନି ଲେଖା ହେବା, ସେଟା କେନ୍ ପ୍ରଣାଳୀନେ ଲେଖାଯାଇଛେ? ଆମର୍ ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀନେ ଲେଖାଯାଇଛେ। ମୁଇଁ ଗୁଟେ ଏବେ ସଂଖ୍ୟା ଲେଖ୍ଲି 5436789। ମୁଇଁ କମା ଦେଲି, ଇନେ କମା ଦେଲି, ଇନେ କମା ଦେଲି। ତ ମତେ କୁହ, ଇଟା ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀନେ ଲେଖାଯାଇଛେ କି ଆମର ଆନ୍ତର୍ଜାତିକ ସଂଖ୍ୟା ଲିଖନ ପ୍ରଣାଳୀନେ ଲେଖାଯାଇଛେ? ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀନେ ଇଟା ଲେଖାଯାଇଛେ। କେନ୍ତା କରି ଜାନଲା? ତ ପହେଲା ଇଟା ତିନ୍ଟା ଘର୍ ଛାଡ଼ିକରି କମା ଦିଆଯାଇଛେ, ତାପରେ ଦୁଇଟା ଘର୍ ଛାଡ଼ିକରି କମା ଦିଆଯାଇଛେ। ତ ହେନୁ ଆମେ ଜାଣିପାରଲା, ତ ଇଟା କେନ୍ ସଂଖ୍ୟା ଲିଖନ ପ୍ରଣାଳୀନେ ଲେଖାଯାଇଛେ ବୋଲିକରି? ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀନେ ଲେଖାଯାଇଛେ। କିନ୍ତୁ ଏବେ ମୁଇଁ ଆର୍ ଗୋଟେ ସଂଖ୍ୟା ଲେଖ୍ଲି, 2345678۹। ମୁଇଁ ଦେଲି ତିନ୍ଟା, ଏକ, ଦୁଇ, ତିନ୍ଟା। ତ ମତେ କୁହ, ଇଟା କେନ୍ ସଂଖ୍ୟା ଲିଖନ ପ୍ରଣାଳୀନେ ଲେଖାଯାଇଛେ? ଇଟା ଆମର୍ ଆନ୍ତର୍ଜାତିକ ସଂଖ୍ୟା ଲିଖନ ପ୍ରଣାଳୀନେ ଲେଖାଯାଇଛେ। କେନ୍ତା କରି ଜାନଲା କି ଇନେ କେତେ କେତେଟା ଘର୍ ଛାଡ଼ିକରି କମା ଦିଆଯାଇଛେ? ତିନ୍ ତିନ୍ଟା ଘର୍ ଛାଡ଼ିକରି କମା ଦିଆଯାଇଛେ। ତ ବୁଝିପାରଲ? ତ ସଂଖ୍ୟା ଲିଖନ ପ୍ରଣାଳୀ ବୋଇଲେ କାଣା ବୁଝିପାରଲ କି ନାଇଁ? ହେଲା। ତ ଆର୍ ପାରେ କହିଦଉଛେଁ, ସଂଖ୍ୟା ଲିଖନ ପ୍ରଣାଳୀ ଦୁଇଟା ଅଛେ, ଗୋଟେ ହଉଛେ ଆମର ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀ ଆଉ ଗୋଟେ ହଉଛେ ଆମର ଆନ୍ତର୍ଜାତିକ ସଂଖ୍ୟା ଲିଖନ ପ୍ରଣାଳୀ। ତ ଭାରତୀୟ ସଂଖ୍ୟା ଲିଖନ ପ୍ରଣାଳୀରେ ଆମେ କେନ୍ କେନ୍ ଘର୍ ଛାଡ଼ିକରି କମା ଦେସୁଁ? ହଜାର, ଲକ୍ଷ, ଆର୍ ଗୋଟେ ହଉଛେ ଆମର୍ କୋଟି। ବୁଝିହେଲା କି ନି? ବୁଝିହେଲା ତ?